Hello guys, good morning. ରାତିର 12 ବଜେ ଆମେ ଇ ହୋଟେଲରେ ଥିଲୁ, ଆଉ ତାପରେ ବାହାରି ପଡ଼ଲୁ। ଆଉ କାହିଁ ଯାଉଛୁ, କାଣା କରୁଛୁ ଯେ ଆଗକେ ଦେଖିଲେ ଜାଣିପାରବେ। ପହିଲା ଆମେ ବ୍ରେକଫାଷ୍ଟ କରି ପକାଲୁ ଇନେ, ଆଉ ଚାଲୁନ୍ କାଣା ବ୍ରେକଫାଷ୍ଟ କଲୁ, କାଣା କଲୁ, କେନିକେ ଗଲୁ ଯେ ଚାଲୁନ୍ ଦେଖାମି। ଯେନ୍ ମାନେ ଦେଖିଛନ୍ ରାସ୍ତା, ସେମାନେ ଦେଖିକିନା ଜାନି ପାରୁଥିବେ। ଆମେ ଇଟା ଏଣ୍ଟ୍ରି କଲୁ। ଆଉ ଇଟା ରାତି ଟାଇମରେ ଏତେ ସୁନ୍ଦର ଲାଗ୍ସି, ଇନେ ଲାଇଟ୍ ସବୁ ଲାଗିଥିସି। ମା ନର୍ମଦାକେ ଟିକେ ଦର୍ଶନ କରୁ। ଆଉ ଏବେ ଦେଖିକରି ଜାନି ପାରୁଥିବେ ଆମେ କାହିଁ ଯାଉଛୁଁ ଯେ। ଦୂରୁ ଲାଗୁଛେ କେତେ ଛୋଟ ବୋଲିକିନା, ଆଉ ଧୀରେ ଧୀରେ ପାଖକେ ଗଲେ ଜାନି ପାରବେ ଦେଖିକରି କି କେତେ ବଡ଼, ମାନେ କେତେ ସବୁଠାରୁ ମାନେ ୱାର୍ଲଡର ହାଇଏଷ୍ଟ ଷ୍ଟାଚୁ କୁହାଯାଏସି। ଆଉ ଦେଖୁନ୍, ଆଗକେ ଆମେ ପାସ୍ ତ ନେଇଗଲୁନ। ଆଉ ଇନେ ପୁରା ଗୁଟେ ଦିନ ରହେଲେ ବି ମାନେ କମ୍ ପଡ଼ିଯିବା, ଏତେ ଭଲ୍ ଲାଗୁଥିଲା ଇ ଜାଗା ଯେ। କିଛି କିଛି ଫଟୋ ସୁଟ୍ କଲୁ ଆଉ ସବୁ ଟିକେ ଟିକେ ସୁଟ୍ କରିଛେଁ ସର୍ଟ ଭିଡ଼ିଓ ଲାଗି। ନାହେଲେ ଭିଡ଼ିଓ ଲଙ୍ଗ୍ ହେଇଯିବା। ଦେଖୁନ୍, ୱାର୍ଲଡର ହାଇଏଷ୍ଟ ଷ୍ଟାଚୁ, ତାଙ୍କର୍ ପାଖେ ଆମେ ପହଞ୍ଚି ଗଲୁ। ତାଙ୍କୁ ଆଇରନ୍ ମ୍ୟାନ୍ କହେସନ୍। ଦେଖିକରି ବହୁତ ଖୁସ୍ ଲାଗୁଛେ। ମୁଇଁ ତ ଭାବି ନି ଥାଇ ମୁଇଁ ଦେଖ୍ମି ବୋଲିକରି, ଆଉ ଏଗେନ୍ ଆମେ ଗୁଜରାତ ଆସ୍ମୁ ବୋଲିକରି ବି ମୁଇଁ ଭାବି ନି ଥାଇ। ଆଉ ଭଗବାନଙ୍କର ଆଶୀର୍ବାଦରୁ ସବୁ ଡ୍ରିମ୍ ପୂରା ହେଇପାରୁଛେ, ତ ବହୁତ ଖୁସ୍ ଲାଗୁଛେ। ଦେଖୁନ୍, ପାଖକେ ଆସିଗଲୁ। ଆଉ ଆଜିର ଦିନରେ ମୋର୍ ବଡ଼ ପୁଅର ବି ବର୍ଥଡେ, ତ ଦୁଇଟା ଫରେନର୍ ତାକେ ତାଙ୍କର୍ ଆଡ଼ର୍ କଏନ୍ ଗିଫ୍ଟ କରିଥିଲେ। ଦେଖୁନ୍, ତାର୍ ବର୍ଥଡେ ଆଉ ତାର୍ ବର୍ଥଡେ ସ୍ପେଶାଲ ଆମେ ଆସିଥିଲୁ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Thank you.